ଜୟ ଜଗନ୍ନାଥ, ଗୁଡ୍ ମର୍ଣ୍ଣିଂ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ ବୋଲି। ମୁଇଁ ମନୀଷା ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ ମନୀଷା ସାହୁ ଭ୍ଲଗ୍‌କେ। ଆଉ ଏବେ ଆମେ ବୁଲି ଯାଉଛୁଁ ଗୁଟେ ଗାଁ, ଯେନ୍ଟା କି ନଗାଁ ବୁଲି ଯାଉଛୁଁ ଆମେ ଗୁଟେ ଶାଢ଼ୀ ଆନବାର୍ ଲାଗି, ସମ୍ବଲପୁରୀ ଶାଢ଼ୀ। ଆଉ ଇଟା ମୋର୍ ଫାର୍ଷ୍ଟ ଭିଡ଼ିଓ ଏ, କେନ୍ତା ଲାଗଲା ଯେ ମତେ କମେଣ୍ଟରେ କହେବେ, ଆଉ ମତେ ଲାଇକ୍ ଦେବେ, ସବସ୍କ୍ରାଇବ୍ ଦେବେ। ଆଉ ମୁଇଁ ଭିଡ଼ିଓ ଫାର୍ଷ୍ଟ ଫାର୍ଷ୍ଟ ବନଉଛେଁ, କିଛି ଭୁଲ୍ ହେଲେ ବି ମାଫ୍ କରବେ। ଆଉ ଚାଲୁନ୍, ଆମେ ଏବେ ଯିମା ଶାଢ଼ୀ କିଣି। କେନ୍ତା କେନ୍ତା ଲାଗଲା ଶାଢ଼ୀ ଯେ ବି ମୁଇଁ ଆପଣମାନଙ୍କୁ ଦେଖାମି, ସବୁ ଫୁଲ୍ ଭିଡ଼ିଓ ଦେମି। ଆଉ ଭିଡ଼ିଓକେ ଚାଲୁନ୍ କଣ୍ଟିନ୍ୟୁ କରୁନ୍, ଲାଷ୍ଟ ତକ୍ ଦେଖୁନ୍। ଏବେ ଆମେ ପହଞ୍ଚି ଆସିଲୁନ। ନଗାଁ ଯିମୁ ବୋଲି ଭାବୁଥିଲୁ, ହେଲେ ଗାଇସିଲେଟ୍ ଏକା ଶାଢ଼ୀଟେ ନେଲୁ। ଏଟା ଗାଇସିଲେଟ୍ ପହଞ୍ଚି ଆସିଲୁନ। ଆଘେ ମା, ବାପା ଆଉ ଅଙ୍କିତା ଯାଉଛନ୍, ଆରୁ ଆଉ ଗୋଟେ ଗାଡ଼ିରେ ମୁଇଁ, ହଜବେଣ୍ଡ ଆଉ ଆୟୁଷୀ ଯାଉଛୁଁ। ଏଟା ଗାଇସିଲେଟ୍ ଏବେ ଅଛୁଁ। ଦେଖୁନ୍, ଏଟା ଗାଇସିଲେଟ୍ ଦୋକାନକେ ପଲେଇ ଆସିଲୁନ, ଯେନ୍ଟା କି ମୀନାକ୍ଷୀ ବସ୍ତ୍ରାଳୟ ଦୋକାନର ନାଁ। ଚାଲୁନ୍, ଦୋକାନ ଭିତରକେ ଯିମା, ଏଣ୍ଟ୍ରି କର୍ମା। ଏଟା ଭିତରକେ ମୁଇଁ ଯାଉଛେଁ, ଆପଣମାନଙ୍କୁ ଦେଖାମି ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ ମାନେ। ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅଛି। ଦେଖୁନ୍, ଶାଢ଼ୀ ମାନେ ବହୁତ ଭେରାଇଟି ଶାଢ଼ୀ ମାନେ ଅଛି, ଡବଲ ଧଡ଼ି ବାଲା, ଡବଲ ବର୍ଡର, ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅଛି। ଏଟା ଦେଖୁନ୍, ସବୁ ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆପଣମାନେ ଯଦି ଗାଇସିଲେଟ୍ ପାଖର ଆଖର କେନ୍ସି ଗାଁର ହେଇଥିବେ ବେଲେ, ଇ ମୀନାକ୍ଷୀ ବସ୍ତ୍ରାଳୟ ନିକେ ଆପଣମାନେ ଆସିକି ଯେନ୍ ସମ୍ବଲପୁରୀ ଆପଣମାନେ ନେଇପାରବେ। ଆପଣମାନେ ଯେନ୍ତା ଶାଢ଼ୀ କହେବେ ସେନ୍ତା ଶାଢ଼ୀ ଇନେ ମିଲୁଛି। ଦେଖୁନ୍, ଆର ସାଇଡ଼୍‌ରେ ବି ଶାଢ଼ୀ ମାନେ ଅଛି, ଯେନ୍ଟା କି ଫେନ୍ସି ଶାଢ଼ୀ, କଟନ୍। ଏଟା ଦେଖୁନ୍, ମତେ ଶାଢ଼ୀ ଦେଖଉଥିଲେ, ବହୁତ ଶାଢ଼ୀ ଦେଖାଲେ। ଏଟା ଗୋଟେ ଦେଖୁନ୍, ପିଙ୍କ କଲର୍‌ର, ବ୍ଲୁ ଧଡ଼ି, ପିଙ୍କ ଆଉ ବ୍ଲୁର କମ୍ବିନେସନ୍ ବହୁତ ସୁନ୍ଦର ଥିଲା, ବେଶୀ ମାନୁଥିଲା ବ୍ଲୁ ଆଉ ପିଙ୍କ। ଏଇଟା ଏକା ମୋର୍ ପସନ୍ଦ ଥିଲା ଆଉ ଇ ଶାଢ଼ୀ ଏକା ମୁଇଁ ଆନିଛେଁ। ବାକି ଆଉ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଥିଲା। ଏଇଟା ଦେଖୁନ୍, ଆଉ ଗୋଟେ ଶାଢ଼ୀ ତାଙ୍କର ଆର ସାଇଡ଼୍‌କେ ପଲେଇ ଆସିଛେଁ, ଫେନ୍ସି ଶାଢ଼ୀଟେ ନେବାର୍ ଲାଗି। ଫେନ୍ସିଟେ ବି ଏଇଟା ମୁଇଁ ନେମି। ବହୁତ ସାରା ଖାଲି। ବହୁତ ଶାଢ଼ୀ ଥିଲା, ହେଲେ ମତେ କେନ୍ସିଟା ବି ପସନ୍ଦ ନାଇଁ ଲାଗଲା। ଦେଖୁନ୍, କେତେ ଶାଢ଼ୀ ମାନେ ଅଛି ଯେ। ଇଟା ଗୁଟେ ଶାଢ଼ୀ ଦେଖୁନ୍, ୟେଲୋ କଲର୍‌ର। ଇଟା କି ମ୍ୟାରେଜ୍‌ରେ ହଲ୍ଦି ବେଲେ ପିନ୍ଧଲେ ବହୁତ ସୁନ୍ଦର ଦିଶବା। ହେନ୍ତା ଭାବିକି ମୁଇଁ ଶାଢ଼ୀ ନେମି କେଁ ଭାବଲି, ଫିର୍ ମୋର୍ ପାଖେ ଦୁଇ ତିନିଟା ଅଛି ବୋଇଲେ ମୁଇଁ ନାଇଁ ନିଏନ କହିଲି। ଆଉ ଇ ଶାଢ଼ୀ ଏକା ମୁଇଁ ନି ଆନି। ତାହାଙ୍କୁ କହୁଥିଲି ଇ ଶାଢ଼ୀର ଅଲଗା କେନ୍ସି କଲର୍ ବାହାରବା କେଁ କହିକି, ସେମାନେ ନାଇଁ ବାହାରି, ଏଟା ଗୁଟେ ଏକା ପିସ୍ ଅଛି। ବହୁତ ଶାଢ଼ୀ ଥିଲା, ନେଇଗଲେନ, ଏଟା ଗୁଟେ ଥିଲା ବୋଲି କହିଲେ। ମତେ କେନ୍ସି ଶାଢ଼ୀ ପସନ୍ଦ ନାଇଁ ଲାଗଲା, ମୁଇଁ କେନ୍ସି ଶାଢ଼ୀ ନି ଆନି। ଏଟା ଦେଖୁନ୍, ଆଉ ଗୁଟେ ଦୁକାନକେ ପଲେଇ ଆସ୍ନୁ, ଯେନ୍ଟା କି ଛୁଆମାନଙ୍କର ଲାଗି ନେବାର୍ ଥିଲା। ଆୟୁଷୀ ଆଉ ଅଙ୍କିତାର ଲାଗି ଡ୍ରେସ୍ ନେବାର୍ ଥିଲା ବେଲେ ଯଶୋବନ୍ତ କପଡ଼ା ଦୁକାନକେ ପଲେଇ ଆସ୍ନୁ। ଏନେ ବହୁତ ସାରା ଡ୍ରେସ୍ ମିଲସି। ଏଟା ବନି ମାନଙ୍କୁ କହୁଥିଲୁ ଡ୍ରେସ୍ ଦେଖାବାର୍ ଲାଗି, ଆୟୁଷୀର ଡ୍ରେସ୍। ଆମେ ବଛାବୁଛି କରି ସାରିଲା ବେଲେ ନେଇ ଆନି ପକାଲୁ ଡ୍ରେସ୍। ତିନି ଚାର୍ ସାର୍ ଡ୍ରେସ୍ ଆନି ପକାଇଛୁଁ। ଦେଖୁନ୍। ଶାଢ଼ୀ ସୁଢ଼ା ଆନି ସାରିଲା ପରେ ଆମେ ଏବେ ଏଇଟା ଗାଇସିଲେଟ୍ ପେଟ୍ରୋଲ ପମ୍ପରେ ଅଛୁଁ, ଯେନ୍ଟା କି ପେଟ୍ରୋଲ ଭରବାର୍ ଲାଗି। ବାଇକ୍ ମାନଙ୍କୁ, ଦୁଇଟା ବାଇକ୍‌ରେ ପେଟ୍ରୋଲ ଭରଲୁ। ଆଉ ବାପା କିଛି ପେଟ୍ରୋଲ ନେଲେ ଦୁକାନରେ ବିକବାର୍ ଲାଗି। ଆମର୍ ଦୁକାନଟେ ବି ଅଛେ ମୋର୍ ମା ଘରେ। ଏଟା ବାପା ଏବେ ପେଟ୍ରୋଲ ନେଉଛନ୍। ଆଉ ଏଇଟା ମୁଇଁ ଫାଷ୍ଟ ଫାଷ୍ଟ ଭିଡ଼ିଓ ବନଉଛେଁ। ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟରେ କହେବେ। ଏବେ ଆମେ ଏଇଟା ପେଟ୍ରୋଲ ଭରି ସାରିଲୁନ, ଯିମା ଏବେ ଘରକେ। ବହୁତ ଲେଟ୍ ହେଲାନ ବି, 12 ବାଜି ଗଲାନ। ଏବେ ଆମେ ଏଇଟା ଯାଉଛୁଁ ଘରକେ, ଗାଇସିଲାରୁ ବାହାରି କରି ଘରକେ ଯାଉଛୁଁ।